ଶଲା କେତେବେଲକେ ଆଏବା ଯେ ବାବୁ? 37 ମିନିଟ୍ ହେଇଗଲା। ମଦ ଆନି ଯାଇଛେ, ମସେ ଆନି ଯାଇଛେ କି ମଦ ତୋକେ ଆନି ଯାଇଛେ ଯେ? ବାରମ୍ବାର କହୁଛେଁ ଜଲଦି ଖଣେ ଆ ରେ ପୋ, ଆ ଜଲଦି। ଇବାଟେ ମୁଇଁ ମଦ ଲାଗି ମରି ଗଇଲା, ଶଲା ନଗର ବୁଲି ଯାଇଛେ ପୋ। ଶଲା ଜଲଦି ମଦ ଆନଲେ ଅଣ୍ଡା ଭୁଜିଆ ବନାବି ବୋଲଛେଁ ଯେ, ଶଲା ମଦ ଆନି କରି ନି ଆବାର୍। ଆରେ ଧୋପ ଧୋପ କୁକରା ଅଣ୍ଡା, ଆରେ ଖାଇଦେଲେ ପେଟ୍‌କେ ଲାଗବା ଥଣ୍ଡା ରେ, ଧୋପ ଧୋପ କୁକରା ଅଣ୍ଡା। ଏନ୍ତି କଟା କାଟିଦେବି ଯେ ଚର୍ ଚର୍ ପର୍ ପର୍, ଶଲା ସବ୍ ପିଆଜ ଫାଲ୍ ଫାଲ୍ ହେଇଯିବା ଏଇ ବାଟେ। ଆ ନା ରେ ପୁଅ, କେତେ ଟାଇମ୍ କରସୁ ଯେ? ଶଲା ମଦ ଲାଗିବାରୁ ମୋର୍ ଟଣ୍ଟି ଶୁଖିଗଲା ନା। ଏ ତୋର୍ ଦିଲ୍ ଦୁଇଟା ବୋଲି ଜାନିଥିଲେ ରେ, ଏ ତୁଇ ଧୋକାବାଲି ବୋଲି ଜାନିଥିଲେ ରେ, ଏ ତତେ ପ୍ୟାର୍ ନାଇଁ କରିଥିତି। ଆରେ ହାୟ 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 ମାଗୋ ବଡ଼ା ଅନୀତି, ଏ ପ୍ୟାର୍ କରବାର୍ ତି ଦିଲ୍ ଦେବାର୍ ତି, ଆରେ ବୁଆ ଏ ମାଗୋ ବଡ଼ା ଅନୀତି। ଆ ନା ରେ ପୋ। ସପନା, ସପନା, ମୁଇଁ କେନ୍ତା କରି ବଞ୍ଚବି ତୋର୍ ବିନା? କାଲକେ ବିହା ହେଇଦେବୁ ତୁଇ। ଭଗବାନ, କେ କଥା କଲା ବୋଲୁଛେ? ଏ ଭଗବାନ, ମୁଇଁ ଆର୍ ନାଇଁ ବଞ୍ଚେ ନା। ଆଜ୍ ମୋର୍ ଆଖରି ଦିନ ବୋଲିକରି ଜାନ୍ ତୁଇ। ଏବେ ଏକା ଉଚକି ହେବି ମୁଇଁ। ମଦ ରେ ମଦ ପିଇବି ନାଇଁ, ମଦ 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 ପିଇବି ନାଇଁ। କାହା ସାଙ୍ଗେ ମିଶିବି ନାଇଁ, ଏକା ବସି ପିଇବି ନାଇଁ, ମଦ ରେ ମଦ ପିଇବି ନାଇଁ। ଏ ମଦ, ତୋକେ ମୁଇଁ ଅନ୍ତର୍ଜାତୀୟ ପୁରସ୍କାର ଦିଲାମି। ତୁଇ ଚିନ୍ତା ନି କର। ଆରେ ଯଦି ସରକାର ତୋକେ ବ୍ୟାନ୍ କରି ଦେଲା ବେଲେ ବି ଆମ ବାପା ଧୋତିକେ ବିକି କରି ବି ତୋକେ ପିଇବି, ବାକି ମୁଇଁ ତୋକେ ନି ଛାଡ଼େ। ଏ ହାଡୁ, କେଁ ଆଜ୍ ଏନ୍ତି କରି ମଦ ପିଇଛୁ ଗା? କେନ୍ତା ହେଇଗଲୁ ନା ଯେ? ଛଡ଼ା, ତୋର ବୁଆ ମୋର୍ ସାଙ୍ଗେ ମଦ ପିଉଥିଲା ରେ, ତ କେତେ କମ୍ପ୍ଲେନ୍ ନି କଲା ଆଡ଼ି ତ। ତୁଇ ତାର ପିଲା କମ୍ପ୍ଲେନ୍ କରି ଆଇଛୁ। ଶୁନ୍, ମଦକୁ ନ କରିବ ଛି, ମଦରେ କୋଉଠି ମିଳୁଛି? ଆ, ଆ, ମୋର୍ ଧନ, ଆ, ହଲି ଝୁଲି କର, ଆ, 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 ଆ। ବାଃ, ଶଲା ଏତେ ଲେଟ୍। ଧର୍ ବଟାଲି ଲେମନ୍ ଆନିଛେଁ, ବାଛି ବାଛି କରି। କୁଣା ଶଲା ବ୍ଲେଣ୍ଡର ସ୍ପ୍ରାଇଟ୍ କି ବକାଡ଼ି ଏଇଟା? ଥୋଡ଼େ ଥୋଡ଼େ ଦି ଦି ଥିବା ଗା। ଠିକ୍ ଅଛେ। ଶଲା ଏକ ଭିତର ବୋତଲ ନାଇଁ 1 ଇଞ୍ଚ କେନ୍ତା ଅଛେ, ବାକିଟା କାଇଁ ଗଲା? ବା କଥା କାଁଟା କି ସେ ବନକୁର ପିଲା ମକେ ଭେଟିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବନକୁର ପିଲା ମକେ ମଦ ଜ୍ଞାନ ଦଉଥିଲା, ଜାନଲୁ କି ନି? ଗୋଟେ ତାକେ ପିଏଇ ଦେଲି, ଫୋଟେ ମୁଇଁ ମାରିଦେଲି। ବଢ଼ିଆ କଲୁ, ଏକ ନମ୍ବର କଲୁ। ଯେଟା କିଏ ପିଇବା ଏଟା? ଏଟା କାର ଭାଗ ହେବା ଆମକେ? ମାର ତି ଆଗେ ମାର। ମାର। ସବ୍ ମାରି ଦଉଛେ ପୁଅ। ବେଟା ହାଡୁ। ଦାଦା। ମଦୁଆ ହେବାଟା ଗୋଟେ ବି ଖୁବ୍ ଗର୍ବର କଥା। ଇଟା ଗୋଟେ ଆମର ଲାଗି ଡିଗ୍ରୀ। କ୍ୟା ବୋଲଛୁ? ବେଲେ ଦେଖ, ସବୁ ଗାଁନେ ଗୋଟେ ଗୋଟେ ଚାକରିଆ ଥିସନ୍, ଗୋଟେ ଗୋଟେ ଡାକ୍ତର ଥିସନ୍, ଇଞ୍ଜିନିୟର ଥିସନ୍। ଆମର ଗାଁନେ ଦୁଇଟା ମଦୁଆ ଅଛୁ। କେତେ ଖୁସି ଲାଗୁଛେ ଆମକେ। ହେ ଦେଖ, ମଦୁଆ ଦୁଇଟା ଯଉଛନ୍ ବେଲେ କେତେ ଆନନ୍ଦ ଲାଗୁଛେ ଆମକେ। ଆମେ କାହାକେ ନି ଡରୁ। ଦୁନିଆରେ ସଭେ ଗୁଟେ ଗୁଟେ ଜିନିଷ୍ କେ ଡରସନ୍। ବାକି ମଦୁଆ। जब तक है दम, मद पिएंगे हम। ସାବାସ୍। କାହାକେ ଆମେ ନି ଡରୁ। ରାତି ଅଧାନେ ବି ଛାଡ଼ିଦେଲେ ଆମେ ମଶାନ ପଦା ପଲାମୁ। କେଲେ ଯାଇ ପାରବା କେ? ମୋର୍ ଲଗେ ଗେନ୍ ଝଗଡ଼ା କଲା ବେଲେ ପୁରା ଠିଆ ଠିଆ ମାରିଦେବି। ତୋର ପାଖେ ଆସୁଛେ ଭଗବାନ। ଆମେ କୌଣସି ଜିନିଷକୁ ମଧ୍ୟ ଡରୁ ନାହୁଁ। ଏଇ! ଶଲା କାଁଟା ରେ? ଏଇଟା କାହାକେ ହାପଡ଼ ମାରଲାଣି? କିଏ ଗୋଟେ ରଡ଼ଲା ରେ। ବାଘ କୁଦାଲା ଭଲିଆ ଲାଗୁଛେ କାକେ। କି ଡୁମା ଚାପାଲା। ଏନ୍ତି ନି ବଲା ରେ। ଚାଲ ଦେଖ ମୁଇଁ ଯୋ। ତୁଇ ଆଗେ ଆଗେ ଡା, ମୁଇଁ ପଛେ ପଛେ ଆସୁଛେ। ଧୀରେ ଧୀରେ ଆ। ଗାମଛା ଧର ତୁଇ। ଆ। ଆସ୍ତେ ଆସ୍ତେ। ର, ର, ତୁଇ ମକେ ନି ଘିଚ, ମୁଇଁ ତୋକେ ଘିଚବି ର। ଚାଲ। ଏ ହାଡୁ। ଓ ଦାଦା। କେନେ ଗୋଟେ ଉଚକି ହଉଛେ ରେ। ଉଚକି ହଉଛେ? ହଏ। ତୁଇ ଭିଡିଓ ସୁଟିଂ କର, ମୁଇଁ ତାର ମା ବୁଆକେ ଧରି କରି। ତୋର ବୁଆର ମୁଡ କରବୁ, ଶଲା ଉଚକି ହଉଛେ, ବଞ୍ଚା ମୁଇଁ ଯୁଁ। ଶୁନ୍, ଲୋକର ପିଲାକେ କାଁଡେ ବଟେଇ ଦିମୁ ରେ ବାବା, ଆମର କେଁ ଫାଇଦା? ହେନ୍ତା ହେଲେ ତୋର ପୁଅକେ ଜନମ କରାର ବଞ୍ଚାବୁ, ଚାଲ ଶଲା। ତୁଇ ମୋକେ ଖୁବ୍ ବଡ଼ ଧୋକା ଦେଲୁ ସପନା। ଆରେ ରେ ରେ ରେ। ଧର ଚେପା ନା, ଚେପା ନା, ମରି ଯିବା ନି ହେଲେ। ଇ ଚେପା। ଚେପା ଗା। ଛାଡ଼ି ଦେ ତୁଇ। କାଜେ ମରି ଯିବା। ଏ ମରୁଛେ ତ ବାବୁ, ତୁଇ ଉଚକି କେଁ ହଉଛୁ? ବିଟ୍ ଖଣେ ଖାଇଥିତୁ ତ ତୋର ପୁଅ ଗିନା ମରି। ତୋର ବୁଆର ମୁଡ କରବୁ ଶଲା, ମରୁଛେ ନା ଗୋ ଲୋକ, ଧର ହାତକେ ଧର, ଏବାର ନଉ ତାକେ। ଶଲା ବେଲ ଅବେଲା ନି ଲୋକ ଉଚକି ହେଇଛି ଦେଖୁଛୁ। ଚାଲ, ଚାଲ, ବସା। ଏବେ ପାର ହେଇଯାଇଥିଲ ନା, କେ ହେଲା କା ତୋକେ ଗା? ତୋର ବୁଆ ହେଲା। ନାଇଁ, କେ କରି ମରୁଛୁ ତୁଇ? ମୁଇଁ ମରୁଛେ, ମୁଇଁ ଯେନ୍ତା ବି ଜାଏ। ମାର ତ ଗୋଟେ ଥାପଡ଼ ଦେ। ଶଲାର ମରି ଯିବେ ବୋଲଛେ, ମରି ଯିବୁ ବେଲେ ତୋର ବଡ଼ ପରିବାର ବୁଡ଼ି ଯିବା, ଜାଣିଛୁ କି ନି? ତମେମାନେ ମକେ ପାଠ ଶିଖାବ କେଁ? କେଁ ପାଠ? ମୁଇଁ ମାନେ ପିଲା ଏ। ମୁଇଁ କେନ୍ ଲୋକ ବେଲି ଘୁସରା ପିଲା, ମାନେ ପିଲା ଏ ତୁଇ। ମୁଇଁ କୁକୁର ବିଲେ ନି ସେ। ହଏ। ପାଠ ପଢିଛେଁ, ମୁଇଁ ଶିଖିଛେଁ, ଜାନିଛେଁ କେନ୍ତା କରି ଉଚକି ଆସନ୍ ଯେ। କେ କରି ମରୁଛୁ ହେଟା କହ। ମଦ ବୋତଲ ଚପି ଦେବି ମୁଡ଼େ ନାନି ହେଲେ। ତମେ ଜାନେ ହେଲେ କ୍ୟା କରବ? କହ ରେ ବାପା କହ। ଆମେ ବି ହେନ୍ତି ମଦୁଆ ହେଇଯାଇଛୁ ନା। ତୁଇ ବି ମରୁଛୁ ବେଲେ ଲଭ୍ କେସ୍ ହେଇଥିବା। ଦମ୍ ଧର, ଦମ୍। ଛାତିକେ ତୁଇ ପଥର କର। ନି ଟାନ୍। ତୁଇ ଧୈର୍ଯ୍ୟ ଧର, ତୋକେ ଧୈର୍ଯ୍ୟର ଆବଶ୍ୟକତା ଅଛେ। ଅଛେ, ଅଛେ। ଧୈର୍ଯ୍ୟ ଧର, ନି ଟାନ୍। କହ। କହ। ମୋର୍ ଡାର୍ଲିଂ ସପନା ମୋର୍ ଲାଗି ଜୀବନ ଦେବି ବୋଲିଥିଲା। ଏ ବା। ଆରେ, ତାର୍ ଲାଗି ମୁଇଁ ଜୀବନ ଦଉଛେଁ। ସେ ମୋକେ ଛାରି ଛର୍ରା କରିଦେଲା। ଆର୍ ଗୁଟେ ସେ ବିହା ହେବା, କାଲକେ ବିହା ହେବା। ଆର୍ ମୁଇଁ, ଦୁଇ ଆନବି ଚିନ୍ତା ନି କର ତୁଇ। ଏ ଆଡୁ, ତୋର୍ ସାହାରା ମିଲଲା ଯେ ମଦୁଆ ହେଲି। ତୋର୍ ବି ଯଦି ମୋର୍ ପରା କେନେ ଥିତା ବେଲେ ତୁଇ ବି ମଦୁଆ ହେଇଥିତୁ ନା। ତୁଇ ବି ମଦ ପଟେ ପଟେ ପି, ତୁଇ ସବୁ ଦୁଃଖ ଭୁଲି ଯିବୁ। ଏକ୍ଜାକ୍ଟଲି। ଏ କଥା ମୁଇଁ ତ କହେବାକେ ଚାହୁଁଛେଁ। ଆରେ ଲଭ୍ ରେ ଫେଲ୍ ହେଲା ପରେ ମଦୁଆ ହ, ଗଞ୍ଜୁଆ ହ, ଆର୍ କାଁ କାଁଟା ବି ହ, ବାକି ନି ମର୍। ଜୀବନ ଥରେକ୍ ମିଲସି, ପଲାଲେ ଆର୍ କା 12-15ଟା ମିଲବା ତା। ହେଥିର୍ ଲାଗି ଜୀବନକେ ଉପଭୋଗ କର। ଆରେ ସପନା ଯାଇଛେ, ଗିନା ହେବା, ଗିନା ଗଲେ ତାସନି ହେବା, କିନ୍ତୁ ଜୀବନଟା ଯଦି ବାପା ଥରେ ପଲାଲା ବେଲେ ନି ମିଲେ ନା। ତେ କାଁ ବୋଲଛୁ ହାଡୁ? ପରଫେକ୍ଟ କହୁଛୁ ଦଦା ତୁଇ। ଆରେ ଗୋଟେ ଟୁକିଲ ଯାଇଛେ, ମୁଇଁ ତୋର୍ ଲାଗି ଧଜାରେଟା ଖୋଜି ଦେବି। ନି ଯଦି ମିଲଲା ବେଲେ ବେଟି ଆନୁ। ଇ ଦମ୍ ଥିବା ପଟେ ତୁଇ କେବେ ବି ଚିନ୍ତା ନି କରବୁ। ତୋକେ ଏବେ ଘୋଡ଼ା ଥାପର ଆବଶ୍ୟକତା ଅଛେ। ଏକଦମ। ତୁଇ ଏବେ ଘୋଡ଼ା ଥାପ ପିଉଥା, ତାର୍ ପରେ ମୁଇଁ ତୋକେ ଷ୍ଟେପ୍ ବାଇ ଷ୍ଟେପ୍ ପୁରା ଶିଖାବି। କିଛି ଦିନ ଗଲା ପରେ ମୁଇଁ ତୋକେ ଇଂଲିଶ ଶିଖାବି। ଏନ୍ତା ପରିମାଣରେ ତୋକେ ମୁଇଁ ଘୋଡ଼ା ମଦୁଆ ବନେଇ ଦେବି ଯେ ତମର ଘର ଲୋକ ବି ଚିହ୍ନି ନି ପାରବ। ତାର୍ ପରେ ତୁଇ ସପନା ଫପନା ସବକେ ପାଛଡ଼ି ଦିବୁ। ଆମର ସାଙ୍ଗେ ଖାଲି ହାତ ମିଟେଇ ଦେ। ତୋକେ ଇଲୋକୁନ ଇଲୋକେ ପହଞ୍ଚେଇ ଦେବି। ବେଲେ ପୁରା ଟପ୍ ଲେଭେଲର ମଦୁଆ ବନିଦେବା ନା ଶଲା। ଅକର୍ମଣ୍ୟ ଏଟାର କଥା ନି ଶୁନ୍, ତୋକେ ପୁରା ମଦୁଆ ବନିଦେବା, ମୋକେ ବନିଦେଲା। ମଦ ଫଦ ଛାଡ଼, ଦେଖ, ଲଭ୍ ନେ ଫେଲୁଅର ହେଇଛୁ, ତୋର ଜୀବନ ହାରବାର କିଛି ଆବଶ୍ୟକତା ନି ନା। ତୋକେ ଯେନ୍ କହେଲି, ଗୋଟେ ଗଲେ ଆର୍ ଗୋଟେ ହେବେ। ହେଥିର୍ ଲାଗି ବାପା, ତୁଇ ଜୀବନ ହାରବାର କଥା ପାସରି ଦେ। ଜୀବନଟା ଆମର ବହୁତ ମୂଲ୍ୟବାନ। କେତେ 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 ଜନ୍ମ କଲା ପରେ ମଣିଷ ଜନ୍ମ ଗୋଟେ ପାଇଛୁ, ସେ ଜୀବନକେ ତୁଇ ଇ ପ୍ରକାରେ ବରବାଦ କରୁଛୁ, ଇ ବମୁର ଗଛ ଉଚକି କରି। ହେଥିର୍ ଲାଗି ମୁଇଁ ତୋକେ ବାରମ୍ବାର କହୁଛେଁ ଯେ ଆମର ଜୀବନକେ ଯେନ୍ ଭଗବାନ ଆମକେ ଦେଇଛନ୍, ତାକେ କେନ୍ତା କରି ଉପଭୋଗ କରମୁ, ହେଟା ସିନା କଲେ ହେବା। ଆରେ ମରବୁ ତା? ମାରିଦେବି ଚଟକନ୍ ଯେ ମୁହଁ ବାଁକ୍ ହେଇଯିବା। ଯେ ଗୁଟେ କାମ କର। ହଁ। ଗୁଟେ ପ୍ରମିଜ କରବ। ଆଚ୍ଛା, ଆଚ୍ଛା। ବେଲେ ମୁଇଁ ନି ମରେ। ହଁ, ହଁ, ହଁ। କରବ? କହ, କହ, କହ। କରବ ତ? କହ ତ, ଆରେ ବା, କରବ, କରବ। ଦେଖ, ତମେ ମୋର୍ ଜୀବନ ବଚାଲ। ଆଚ୍ଛା। ମୁଇଁ ଉଚକି ହଉଥିଲି। ହଏ। ତ ତମର ବି ଜୀବନ ବଚାବି। ହଁ। ତମେ ଗୁଟେ ବାଟକେ ଯାଉଛ, ହଏ, ହଏ। ଯେନ୍ଥି ଜୀବନ ପଲାବା। କେନ୍ତା? ମଦ ପିଇବାଟା ଛାଡ଼ି ଦିଅ। ହଁ, କସ୍ମିନ କାଲେ ନି ଛାଡ଼େ। ମୁଇଁ ଛାଡ଼ି ଦେଇ ପାରବି। ଇଏ ମକେ ମଦୁଆ କରିଦେଇଛେ। ବୁଆକେ ଛାଡ଼ି ଦେବି। ନା ରେ, ନା ରେ, ମୁଇଁ ଉଠକି ହେବି। ନାଇଁ ତ, ନି ଉଠକି ହ ନା। ଆଡ଼ୁ, ଛାଡ଼ି ଦୋ। କେତେ ଲୋକର କିଡନୀ କଲଜା ପୋଡ଼ି ଯାଉଛେ ଶଲା, ତୋର ଲାଗି ମୁଇଁ ମଦୁଆ ହେଇଗଲି ଦା। ଛାଡ଼ି ଦୋ। ସେ ବି ଜିଉଁ, ଆମେ ବି ଜିଉଁ। ମଦ ହେଲେ ଭଲ୍ ଜିନିଷ ବୋଲଛୁ କି? ଠିକ୍, ଠିକ୍, ଥପନାର ବହେନ ଫେନ୍ ଥିଲା। ତ ଦର୍ଶକ ବନ୍ଧୁ, ଆମେ ଇଟା କହବାର୍ ଲାଗି ଚାହୁଁଛୁଁ ଯେ ସୁଇସାଇଡ୍ କରବାଟା ଆର୍ ମଦ ପିଇବାଟା କେବେ ବି ଭଲ୍ ନୁହେଁ, ବିଲକୁଲ ଭଲ୍ କଥା ନୁହେଁ। ସେ ଇଟାକେ ଜୀବନରେ ପୁରା ପାସରି ଯିବ। କେଥିର୍ ଲାଗି ଜିଇଁଥିଲେ ଜିପକା, ମରିଗଲେ ଠେଟକା। ଆର୍ ଦର୍ଶକ ବନ୍ଧୁ, ଆମର ଭିଡିଓ ମାନେ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରନ୍, ସେୟାର କରନ୍ ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କରନ୍, HBD creation. ଇନ୍ତି ଆଗେ ଆପଣ ମାନକେ ବହୁତ ସୁନ୍ଦର ସୁନ୍ଦର ଭିଡିଓ ମାନେ ଆନିକିନା ଦେବେ। ତ ଜଗିଥନ୍ ନେକ୍ସଟ ଭିଡିଓକେ, ରହେଲୁ, ନମସ୍କାର। ଥୋଡ଼ା ବେଲ୍ ଆଇକନକେ ତୋର ବୁଆ ଦବା, ଦବ, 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 ବେଲ୍ ଆଇକନକେ ବି ଦବ, ଟଣଙ୍କ ଚାପି ଦିଅ। ଠିକ୍ ଅଛେ ବୁଆ। ଚାପ। ହଁ।